ଆଜ୍ଞା, ସୁନ୍ଦରଗଡ଼େ ଦେଖୁଥିବେ ଯେ ମନ ଇଚ୍ଛା ସବୁ କାମ ଚାଲୁଛେ, ବିନା କାଗଜ ପତ୍ରରେ କାମ ଚାଲୁଛେ। ଯେନେ ମନ ଲାଗଲେ ସରକାରୀ ଜାଗା ଯିଏ ବି କବଜା କରୁଛେ, ଯାହାର ନେ ମାନେ ପାୱାର ଅଛେ। କିନ୍ତୁ ଯିଏ ଯେ କରିପାରୁଛନ୍, ଏନ୍ତା କାଁଜେ ନି କରବାର୍ ଯେ ମାନେ ଶିକ୍ଷା କ୍ଷେତ୍ରରେ କିଛି ବିକାଶ ହଉ, ଯେନ୍ତା ମାନେ ଗୁଟେ ଅନୁଷ୍ଠାନ ଥିବା, ସେନେ ପର୍ ସବଜେକ୍ଟ ଦୁଇଟା ତିନିଟା ଲେଖା ମାଷ୍ଟର ଥିବେ, ସବୁ ସବଜେକ୍ଟର ଛୁଆ ମାନେ କମ୍ ଛୁଆ ଥିବେ, ହେନ୍ତା ବିଭିନ୍ନ ଅନୁଷ୍ଠାନ କାଁଜେ ନି ହେଇପାରବାର୍? ଟିକେ ଚିନ୍ତା କରୁନ୍। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକରି ବୁଝି ଯାଇଥିବେ ଯେନ୍ ଆଜ୍ ଆମେ ଶିକ୍ଷା ବ୍ୟବସ୍ଥା ବିଷୟରେ କଥା ହେମା। କେନ୍ତା ଆମର୍ ନେ ଭରପୁର ପଇସା ଥିଲେ ବି ଆମେ ରୟାଲ୍ଟି ବାବଦରେ ଉଭୟ ରାଜ୍ୟ ସରକାର ଆଉ ଉଭୟ କେନ୍ଦ୍ର ସରକାରକେ ମାନେ କୋଟି କୋଟି ଟଙ୍କା ଦେଲେ ବି ଆମର୍ ଜିଲ୍ଲାର ବିକାଶ ସେ ହିସାବରେ କାଁଜେ ନି ହେବା? ସରକାରକେ ବି ପୁରା ଦୋଷ ନିନ। ବିଭିନ୍ନ ଯୋଜନା ସରକାର କରୁଛନ୍, କିନ୍ତୁ ଯେନ୍ତା ମୁଇଁ କହେସିଁ ଯେ ମୁଖ୍ୟମନ୍ତ୍ରୀ ଆସିକରି ସେ ଯୋଜନା ଗୁରାକେ ତଦାରଖ କରବେ କାଁ, ମାନେ ଗାଁ ଗାଁ ବୁଲିକରି? ତାର୍ କାମ ହଉଛେ ଆପଣଙ୍କର ଜିଲ୍ଲାପାଳର, ତାର୍ କାମ ହଉଛେ, ଯଦି ଶିକ୍ଷା ବିଷୟରେ ଆଜ୍ କଥା ହେମା, ଆମର୍ DEOର। ଆଉ ଯଦି ଆଦିବାସୀମାନଙ୍କର ଉନ୍ନତି କଥା ଲଗାଯାଏ, ହେଲେ ଯେନ୍ତା ଉନ୍ନୟନ ଡିପାର୍ଟମେଣ୍ଟ ମାନେ ଅଛେ, ସେମାନେ ନିଶ୍ଚିତ ଭାବରେ ସେଥିର୍ ଲାଗି ଉତ୍ତରଦାୟୀ। ଦର୍ଶକ ବନ୍ଧୁ, ଆଜ୍ ଆମେ ଅନ୍ୱେଷା ହଷ୍ଟେଲ ବିଷୟରେ କଥା ହେମା, ଯେନ୍ଟା କି ଆଦିବାସୀ ଅଞ୍ଚଳର ବିକାଶ ଲାଗି ଗୁଟେ ପରିକଳ୍ପନା କରାଯାଇଥିଲା ଆପଣଙ୍କର ବିଜେଡି ସରକାର ଟାଇମ୍ ଥି, ଆଉ ଏଖେନ୍ ବି ସେଟା ଚାଲିଛେ। ଦର୍ଶକ ବନ୍ଧୁ, ଯେନ୍ ଅନ୍ୱେଷା ହଷ୍ଟେଲ କଥା କହୁଛେଁ, ଆମର୍ ଜିଲ୍ଲାରେ ସେଟା ଅଛେ। ଅନ୍ୱେଷା ହଷ୍ଟେଲ କଲେ କାଣା, ସେନେ ଯାହାର ମାନେ ପଇସା ପତର ଘରେ ନିନ, କିନ୍ତୁ ପଢ଼ିକେ ଯେ ଛୁଆ ଚାହୁଁଛନ୍, ଆଉ ସରକାର ବି କହୁଛେ ଯେ ସମସ୍ତେ ପଢୁନ୍, କାହାରି ନେ ପଇସା ଥାଉ କି ନି ଥାଉ। ଏଖେନ୍ ଦେଖିଥିବେ ରିସେଣ୍ଟଲି ଯେନ୍ତା ସରକାର ମାନେ KG ନୁ PG ଯାଏ ମାନେ ମାଗଣା ଶିକ୍ଷା କଲେ, ହେନ୍ତା ତ ସରକାରୀ ଶିକ୍ଷାଟା ମାଗଣା ହିଁ ଆଏ, କିନ୍ତୁ କ୍ୱାଲିଟି ଡିଫର କରୁଛେ। ଦର୍ଶକ ବନ୍ଧୁ, ସେଟା ପଛେ କଥା ଲାଗ୍ମା ଆଉ ଦୁସରା ଦିନେ କ୍ୱାଲିଟି ବିଷୟରେ। ଆଜ୍ ଆମେ ଅନ୍ୱେଷା ହଷ୍ଟେଲ ବିଷୟରେ କଥା ହେମା। ଅନ୍ୱେଷା ହଷ୍ଟେଲ କଲେ କାଣା, ଆପଣମାନଙ୍କର ଭିତରେ କ୍ୱେଶ୍ଚନ୍ ଉଠୁଥିବା ଆପଣଙ୍କର ମନେ। ଅନ୍ୱେଷା ହଷ୍ଟେଲ ଗୁଟେ ଇ ପ୍ରକାର ମାନେ ଯୋଜନା ଆଏ, ଯେନ୍ଟା କି କେନ୍ତା କହିଲି ମୁଇଁ, ପୂର୍ବ ସରକାର ସମୟରେ ଆରମ୍ଭ ହେଇଥିଲା, ଯେ ହଷ୍ଟେଲ ବନା ହେଇଛେ। ଆଉ ସେ ହଷ୍ଟେଲରେ ଛୁଆମାନେ, ବିଭିନ୍ନ ଜାଗାର ଛୁଆ ସେନେ ରହିକରି ପାଠ ପଢୁଛନ୍। ଆଉ ସେମାନେ ଗୁଟେ ସ୍କୁଲ ଥି ନି ପଢବାର୍, ସହରର ବିଭିନ୍ନ ସ୍କୁଲ ଥି ତାଙ୍କର ମନ ଯେନେ ଲାଗୁଛେ, ପ୍ରାଇଭେଟ ସ୍କୁଲ ହଉ, ମାନେ ଗଭର୍ନମେଣ୍ଟ ସ୍କୁଲ ହଉ, ସେ ୟା ଏଡେଡ୍ ସ୍କୁଲ ହଉ, ଗଭର୍ନମେଣ୍ଟ ଏଡେଡ୍ ସ୍କୁଲ, ସେନେ ପଢୁଛନ୍। ଆଉ ସେ ଛୁଆ ଗରାକେ ନେବାର୍ ଆନବାର୍ ବି କରାଯାଉଛେ ହଷ୍ଟେଲ ଥି, ହଷ୍ଟେଲ ଥି ରଖାଯାଉଛେ। ଆଉ ସେନେ ତାଙ୍କର ଖାନା ପିନା ବ୍ୟବସ୍ଥା ନୁ ସବୁ, ଟ୍ୟୁସନ୍ ଫ୍ୟୁସନ୍ ତାଙ୍କେ ସେନେ ପଢ଼ା ଯାଉଛେ। ବ୍ୟବସ୍ଥା ତ ଇଟା ଅଛେ, କାଗଜ ପତର ଥି ହଉଛେ ବି, କିନ୍ତୁ ବେଲେ ବେଲେ ଇନେ ବ୍ୟତିକ୍ରମ ଦେଖାଯାଏସି। ବହୁତ ଦିନ ଆଘେ ଗୁଟେ ଆମେ ନ୍ୟୁଜ୍ କରିଥିଲୁ ଯେ ସେନର୍ ଛୁଆମାନେ ଠିକ୍ ଭାବରେ ଖାଇ ନି ପାରୁଥାଇ, ସେତେବେଲେ ବି ସମସ୍ତଙ୍କର ସାମ୍ନା ଥି କଥା ଆସିଥିଲା। ଆଉ ଏଖେନ୍ ସେ ହଷ୍ଟେଲ ଉପରେ ଆଉ ଗୁଟେ ଅଭିଯୋଗ ଆସିଛେ। ତାର ଆଗରୁ ଆପଣକେ ସୂଚନା ଦେଇକେ ଚାହୁଁଛେଁ ଯେ ସମୁଦାୟ ଆମର ସୁନ୍ଦରଗଡ଼ ଥି ତିନି ଚାରଟା ହଷ୍ଟେଲ ଅଛେ, ରାଉରକେଲା ସାଇଡ୍ ନୁ ଆମର ଇଆଡ଼େ, ମାନେ ଆମର ଇନେ କିରେଇ ନେ ଅଛେ। ଆଉ ସମୁଦାୟ 1287 ପିଲା ଅନ୍ ରେକର୍ଡ ଅଛନ୍। ଆଉ ଆମର ଇ କିରେଇ ନେ ମାନେ 711 ପିଲା ପ୍ରାୟ ଅଛନ୍, ପିଲା ଟୁକେଲ ମିଶିକିରି। ଆଉ ଆଜ୍ ଆମେ ଇ କିରେଇରେ ଯେନ୍ ଅନ୍ୱେଷା ହଷ୍ଟେଲ ଅଛେ, ସଦର ବ୍ଲକ କିରେଇରେ, ସେତାର ବିଷୟରେ ଆଜ୍ ଆମେ କଥା ହେମା। ଦର୍ଶକ ବନ୍ଧୁ, ଦେଖୁନ୍, ସରକାର କେତେ ବଢ଼ିଆ ଯୋଜନା କରୁଛନ୍, ଆଉ ସେତାର କିଛି ନା କିଛି ଲାଭ ବି ହଉଛେ। କିନ୍ତୁ ଯେନ୍ତା ମୁଇଁ କହେଲି, କ୍ୱାଲିଟି ଶିକ୍ଷା ମିଲୁଛେ କାଁ? ନିଶ୍ଚିତ ଭାବରେ କ୍ୱାଲିଟି ଶିକ୍ଷାନୁ ଟିକେ ଟିକେ ବଞ୍ଚିତ ହଉଛନ୍। ଆଉ ଯେନ୍ତା ମୁଇଁ କହେଲି, କରପସନ୍ ତ ସବୁ ଜାଗାରେ ଚାଲିଛେ। ଯେ ଖାଲି ଅଫିସର ମାନେ କରପସନ୍ କରସନ୍ ଇଟା ନୁହେଁ, କି ଖାଲି ବଡ଼ ବଡ଼ ନେତା ମାନେ କରପସନ୍ କରସନ୍ ଇଟା ନୁହେଁ। ଯେନ୍ତା ମୁଇଁ ଏଖେନ୍ କହିକେ ଯିବି ଯେ ଇ ଶିକ୍ଷା ବ୍ୟବସ୍ଥାରେ ଯେନ୍ ମାନେ ପଢ଼ାବାର୍ ଲାଗି ଯେନ୍ ଦାୟୀ ଆନ୍, ଯେ ପଢ଼ଉଛନ୍, ଟିଚର ମାନେ ବି କେତେ କେତେ କରପସନ୍‌ରେ ସାମିଲ ହେଇଯାଉଛନ୍। ଦର୍ଶକ ବନ୍ଧୁ, ଯେନ୍ତା କହେଲି, 711ଟା ପିଲା ଟୁକେଲ ଆମର ଇ କିରେଇ ହଷ୍ଟେଲ ନେ ଅଛନ୍, ଆଉ 50ଟାରେ ଗୁଟେ ଟିଚର, ସେ ହିସାବରେ ଇନେ ରେସିଓ ରଖାଯାଇଛେ। ମାନେ ଟୁଇଟର ସ୍କୁଲ ଗଲା ତ ଯାଉଛନ୍ ଦୁସରା କଥା, କିନ୍ତୁ ବାକି ସମୟରେ ଉପର ବେଲା ତାଙ୍କର ଲାଗି ଟ୍ୟୁସନ୍ ଟିଚର ରଖାହେଇଛେ। ସେ ଟ୍ୟୁଟର ଅଛନ୍ ଆପଣଙ୍କର, ମାନେ ଯେନ୍ତା ମୁଇଁ କହେଲି ଯେ 50ରେ ଗୁଟେ ଟିଚର, ଆଘୁ 30ରେ ଗୁଟେ ଟିଚର ଥିଲେ, ସରକାର ସେଟାକେ ଫେର୍ ବଢ଼େଇକିରି 50ରେ ଗୁଟେ ଟିଚର କରିଦେଲେ, ମାନେ ଟିଚର ସଂଖ୍ୟା କମିଗଲା। ଆଉ ସେନେ ଏଖେନ୍ ଯେନ୍ଟା ମୁଇଁ ଏଖେନ୍ ବୁଝାବୁଝି କରଲି, କାଲ୍ ଯାଇକିରି DWO office ବି ଯାଇଥିଲି, ସେନେ କହେଲେ ଯେ 14ଟା, ଅଫିସିଆଲି 14ଟା ଟିଚର ଅଛନ୍, କିନ୍ତୁ ଅଭିଯୋଗ ଆସୁଛେ ଇ ଟ୍ୟୁସନ୍ ଟିଚର ଗରା ପାଠ ନି ପଢ଼ାବାର୍, ନିଜର ଆଟେଣ୍ଡାନ୍ସ ନିଜେ ଦେଇ ଦଉଛନ୍ ଆଉ ଦରମା ନେଇଯାଉଛନ୍। ଦରମା ହେନ୍ତା ବେଶୀ ନୁହେଁ, 10,000 ଏ ମାସକ, 2 ଘଣ୍ଟା 3 ଘଣ୍ଟା ତାଙ୍କର ଉପର ବେଲା ପଢ଼ାବାର୍ କାମ ଏ, କିନ୍ତୁ ସେନୁ ସେଗରା ବିରତି ନେଇଯାଉଛନ୍, ସେଗରା ପଢ଼ାବାର୍ ବି ନାଇଁ। ଭାବୁ, 10,000 ଟଙ୍କାଟା କଥା ନୁହେଁ, କିନ୍ତୁ 10,000 ଟଙ୍କା ଥି ତୁମେ 2 ଘଣ୍ଟା 3 ଘଣ୍ଟା ଯଦି ପଢ଼େଇ ନି ପାରୁଛ, ହେଲେ ତୁମେ କେନ୍ ପ୍ରକାର, ମାନେ ଆଜକାଲିର ଜୁଆନ ପିଲାଗରା ଯେନ୍ ମାନେ ସେନେ କାମ କରୁଛନ୍ ଟ୍ୟୁଟର ହିସାବରେ, ସେମାନେ କେନ୍ତା କାମ କରୁଛନ୍, ହେଥିଲାଗି ସେ ଟିଚର ଗରା ବି କେନ୍ତା କରପସନରେ ସାମିଲ ଅଛନ୍ କହିକିରି ମୁଇଁ ଆପଣକେ ବତାଲି। ମୁଇଁ ତ ଏତ୍କି ଦିନ ହେଇଗଲା ଦର୍ଶକ ବନ୍ଧୁ ଯେ ସେନେ ଟ୍ୟୁଟର ଅଛନ୍ କହିକିରି ବି ନି ଜାନି। ଯେହେତୁ କିଛି ଅଭିଯୋଗ ଆସଲା, ମାନେ ସେ ଛୁଆଗରା ତ ବିଭିନ୍ନ ସ୍କୁଲରେ ପଢୁଛନ୍, ସେ କୌଣସି ସ୍କୁଲରେ ମାନେ ଗୁଟେ ଛୁଆ କହଲା ଯେ ତାଙ୍କର ରୁଟିନ୍ ବତାଲା, ଆମେ ସକାଲୁ ଉଠୁଛୁଁ, ଖାଉଛୁଁ, ପିଉଛୁଁ, ସ୍କୁଲ ଆସୁଛୁଁ, ସ୍କୁଲନୁ ଗଲା ବାଦ ଫେର୍ ଖାଇ ପିଇକିରି ଆମେ ଶୁଇ ଦଉଛୁଁ। କିନ୍ତୁ ସେ ଭିତରେ ତାଙ୍କର ଟ୍ୟୁସନର କଥାଟା ନି ଆସଲା। ବେଲେ ଏନ୍ତା କେନ୍ତା ହଉଛେ କହିକିରି ଯେତେବେଲେ ପ୍ରଶ୍ନ ଉଠଲା, ସେମାନେ ଛୁଆମାନେ କହେଲେ ଯେ ଟ୍ୟୁସନ୍ ଟିଚର କେଭେ କେଭେ ଆଏସନ୍, ଯେନ୍ ମାନେ ଟ୍ୟୁଟର ଆନ୍, ଆଉ ସେମାନେ ଟୋଟାଲ ଦିନ ପଢ଼ାଲୁ କହିକିରି ତାଙ୍କର ଆଟେଣ୍ଡାନ୍ସ ଲଗେଇକିରି ଭାଗି ଦେସନ୍। ଏଇ କଥା ମୁଇଁ କାଲି ଦିନ ଭର ପରୀକ୍ଷା ବି କରିଛେଁ, ଏଇ କଥାଟା ସତ୍ ବି ବାହାରିଛେ। ମାନେ ଯେନ୍ ଯେନ୍ ଛୁଆ ପଢୁଛନ୍, ସେ ଛୁଆଗରାକେ ପଚରା ଉଚରା କରିକିରି ଆମେ ଜାନି ପାରଲୁ ଯେ କଥାଟା ସତ୍ ଆଏ। ହେଥିର୍ଲାଗି ମୁଇଁ କାଲି DWO office ବି ଯାଇଥିଲି। DWO ମହୋଦୟ ହୁଏତ ନି ନ, ଇନେ ଏଖେନ୍ ଖାଲି ଇନଚାର୍ଜ DWO ଅଛନ୍, ପରମାନେଣ୍ଟ ବାଲା ତ ଆପଏଣ୍ଟ ନିହା ହୁଏ। ପୁରୁଣାଟା ଯେନ୍ ଥିଲେ ଭାଗରଥୀ ପଟେଲ ଆଜ୍ଞା, ସେ ତାଙ୍କର ରିଟାୟାରମେଣ୍ଟ ବାଦ ଖାଲି ପଡ଼ିଛେ ଆଉ ADWOକେ ଚାର୍ଜ ଦିଆଯାଇଛେ। ସେଟା ଗୁଟେ କଥା। ଦର୍ଶକ ବନ୍ଧୁ, ଭାବୁନ୍ ଯେ କେନ୍ ପ୍ରକାର ଇନେ କରପସନ୍ ଚାଲିଛେ। ସରକାର ପଇସା ଖର୍ଚ୍ଚା କରୁଛେ ଟ୍ୟୁସନ୍ ବାବଦରେ ମାସକ 10,000 ଟଙ୍କା, ମାନେ 14ଟା ତ ଅଫିସିଆଲି ଅଛନ୍, କିନ୍ତୁ ଏଖେନ୍ ଯାହା ମୁଇଁ ବୁଝାବୁଝି କରୁଛେଁ ଯେ କାଗଜ ପତ୍ରରେ 14ଟା ଅଛନ୍, କିଏ କିଏ ଛାଡ଼ି ଦେଲେନ, କିନ୍ତୁ ପ୍ରାକ୍ଟିକାଲି 10ଟା ଅଛନ୍ କହିକିରି। ବେଲେ ଯଦି 14ଟା ହିସାବରେ କର୍ମା ଆମେ ହିସାବ, ହେଲେ 1,40,000 ଟଙ୍କା ପ୍ରତି ମାସ ଖର୍ଚ୍ଚା ହଉଛେ ଛୁଆମାନେ ଟ୍ୟୁସନ୍ ପଢ଼ବେ କହିକିରି। କିନ୍ତୁ ସେମାନେ ଟ୍ୟୁସନ୍ ପଢ଼ାବା କିଏ ସେମାନକେ? କାଁଜେ ଟ୍ୟୁଟର ତ ଯିବାର୍ ନି, କେଭେ କେଭେ ଯାଉଛନ୍। ସରକାର ବି ଜାନୁଛନ୍, କାଁଜେ କି ସେ ପ୍ରକାର ମାନେ ରିଜଲ୍ଟ ନି ବାହାରବାର୍ ସେ ଛୁଆମାନଙ୍କର। ଛୁଆ ପାଠ ପଢ଼ଲେ ତ ବାହାରବା। ନିଶ୍ଚିତ ଭାବରେ ଘରେ ଟିକେ ଦେଖବାର୍ ଲାଗି ଲୋକ୍ ଥିସନ୍, ହେନ୍ତା ହଷ୍ଟେଲ ଥି ଦେଲେ ହଷ୍ଟେଲ ବାଲେ ବି ଦେଖବାର୍ କଥା, ତାଙ୍କର୍ ଲାଗି ଟ୍ୟୁଟର ରଖା ହେଇଛେ, କିନ୍ତୁ ଟ୍ୟୁଟର ମାନେ ପଢ଼ାବାର୍ ନି। ଭାବୁନ୍ ସୁନ୍ଦରଗଡ଼େ କାଣା ନି ହଉଛେ ଆଦିବାସୀ ମାନଙ୍କର୍ ନାଁ ଥି। ମାନେ ଇନେ ପଏସା ଯେତେ ଅଛେ, କିନ୍ତୁ ପଏସା ଉପଯୋଗ ବି ହଉଛେ, କିନ୍ତୁ ସେ ପଏସା କାମ୍ ଥି କେନ୍ତା ଲାଗୁଛେ ତଳ ସ୍ତରରେ କେହି ଦେଖୁଛନ୍ କେଁ? କେହି ନି ଦେଖବାର୍। ନା ଆପଣଙ୍କର ଜିଲ୍ଲାପାଳ ପାଖେ ଫୁରସତ ଅଛେ, ନା ଶିକ୍ଷା ବିଭାଗ ପାଖେ ଫୁରସତ ଅଛେ, ନା ଯେନ୍ ମାନେ ବି ଶିକ୍ଷାର ବିକାଶ ଥି ଲାଗିଛନ୍ ତାଙ୍କର୍ ନେ ଫୁରସତ ଅଛେ, ନା ଆପଣଙ୍କର ନେତା ମନ୍ତ୍ରୀ ନେ ଫୁରସତ ଅଛେ ଯେ ଇମାନଙ୍କର ବିକାଶର କଥା ଦେଖବେ। ଭାବୁନ୍ ଶିକ୍ଷାଟା କେତେ ଜରୁରୀ ଏ, ଯେନ୍ଟା କି ଗୁଟେ ଦେଶ ଉନ୍ନତି କରବାରେ କେତେ ଜରୁରୀ ଜିନିଷ୍ ଆଏ, କିନ୍ତୁ ସେଟାକେ କେତେ ଢିଲା ଢାଲା ଛାଡ଼ି ଦେଇଛନ୍ ଭାବୁନ୍। ଖାଲି ବଡ଼ ବଡ଼ ପ୍ରୋଜେକ୍ଟ ଆମେ କରଲୁ ଛୁଆମାନଙ୍କର ଲାଗି, ଏନ୍ତା ସେନ୍ତା କହିକିରି କହିଦେବେ, କିନ୍ତୁ ତଲ୍ ସ୍ତରରେ କାଣା ହଉଛେ ଆପଣ ଦେଖୁଛନ୍। ଆର୍ ଟୋଟାଲ ଶିକ୍ଷା ବ୍ୟବସ୍ଥା ଛାଡ଼ି ଦଉନ୍, ପରବର୍ତ୍ତୀ ସମୟରେ ଆହୁରି କଥା ହେମା ଯେ କେନ୍ତା ଛୁଆମାନେ ଖାଲି ଖାଇକେ ଯେ ସ୍କୁଲ ଯାଉଛନ୍ ଆଉ ପାଠ ନି ପଢ଼ବାର୍। ଭାବୁନ୍ ତ, ଆଇଜ ଇ ଅନ୍ୱେଷା ହଷ୍ଟେଲର ଇ ଗୁମର କଥା କେନ୍ତା ସମସ୍ତଙ୍କର ସାମ୍ନା ଥି ଆଏଲା। ମୁଇଁ ହେଥିଲାଗି କହେସିଁ ଦର୍ଶକ ବନ୍ଧୁ ଯେ ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍ତୁ। ଅନେକ ଗୁଡ଼ିଏ କଥା ମୁଖ୍ୟ ଧାରାର ମିଡିଆନୁ ଲୁକିକିରି ରହିଯାଏସି। ହୁଏତ କେତେ ଲୋକ୍ ଇଟାକେ ଖବର ବି ନି ଭାବନ୍, କିନ୍ତୁ ଯେହେତୁ ସରକାର ପଇସା ଖର୍ଚ୍ଚା କରୁଛନ୍, ସରକାର ଜାନୁନ୍ ଯେ ଯେ ତାଙ୍କର୍ ନାଁରେ ଦରମା ବି ନଉଛେ, ସେମାନେ କେନ୍ ପ୍ରକାର ମାନେ କାମ କରୁଛନ୍। ଆଉ ଯେନ୍ ଟିଚର ମାନେ ଆପଏଣ୍ଟ ହେଇଛନ୍ ଦର୍ଶକ ବନ୍ଧୁ, ମାନେ ଆଉଟସୋର୍ସିଂ, ମାନେ ଏଖେନ୍ ଯେ ସେମାନେ କ୍ୟାମ୍ପ କହିକିରି ଗୁଟେ ଯେନ୍ ସଂସ୍ଥା ଅଛେ, ତାର୍ ଜରିଆରେ ଆପଏଣ୍ଟମେଣ୍ଟ ପାଇଛନ୍ ଆଉ ତାର୍ ଜରିଆରେ ଦରମା ପାଉଛନ୍। କିନ୍ତୁ ସରକାରୀ ଅଧିକାରୀ ମାନେ ଇମାନଙ୍କର ଆଟେଣ୍ଡାନ୍ସ ଯେତେବେଲେ ବିଲ୍ ବନେଇକିରି ଦଉଛନ୍, ସେ କ୍ୟାମ୍ପ ବାଲେ ତାଙ୍କେ ଦରମା ଦଉଛନ୍। ଆଉ ଇତିମଧ୍ୟରେ ଏଖେନ୍ ଜୁଲାଇ ମାସ ସେ କ୍ୟାମ୍ପ ବାଲାର ମାନେ କାର୍ଯ୍ୟକାଳ ସରିଯିବା ଇ ଟିଚର ବାବଦରେ। ତାର୍ ବାଦ ନୂଆ ସଂସ୍ଥା ଗୁଟେ କିଏ ଭୁବନେଶ୍ୱର ଆଡ଼ର ପାଇଛେ, ସେ ଆପଏଣ୍ଟ କରବା। କିନ୍ତୁ ସେଟା ଯାହା ହଉ, ମାନେ ପ୍ଲେସମେଣ୍ଟ ଅଧିକାରୀ ଯିଏ ବି ହଉ, ମାନେ ପ୍ରାଇଭେଟ ହଉ କି ଗଭର୍ଣ୍ଣମେଣ୍ଟ ହଉ, ଯଦି ଇ ପ୍ରକାର ମାନେ ଶିକ୍ଷା କ୍ଷେତ୍ରରେ ବି ଟ୍ୟୁଟର ଗରା ଠକବେ, ମାନେ ଗୁଟେ ପ୍ରକାର ଶିକ୍ଷକ ଆନ୍ ସେମାନେ, ସେମାନେ ଯଦି ଠକବେ ବେଲେ କେନ୍ ପ୍ରକାର ମାନେ ହଉଛେ ଆମର ସୁନ୍ଦରଗଡ଼ରେ ଦେଖୁନ୍। ଆଉ ତାଙ୍କେ ଠକି କାଜେ ଯେନ୍ ମାନେ ମୌକା ଦଉଛନ୍, ତାଙ୍କର୍ କଥା ଆଉ ଆମେ କାଣା କହେମା ଦର୍ଶକ ବନ୍ଧୁ? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମନେ ପଇସା ଅଛି, କିନ୍ତୁ ଆମେ ଯଦି ଛୁଆମାନକେ ଭଲ୍ ଭବିଷ୍ୟତ ଦେଇ ନି ପାରମା, ଆଉ ହେଲେ ଆମର୍ କାଣା ଆମେ ଆଉ କରିପାରମା ଭାବୁନ୍। ଯଦି ମୁଇଁ ଆଦିବାସୀ ଆଦିବାସୀ କହୁଛେଁ ବେଲେ ଯେନ୍ ଇ ଟ୍ୟୁଟର ମାନେ ଅଛନ୍, ତାଙ୍କର୍ ଭିତରେ ଜେନେରାଲ ଲୋକ୍ ବି ଅଛନ୍, ଆଦିବାସୀ ବି ଲୋକ୍ ଅଛନ୍, ସବୁ ପ୍ରକାର ଲୋକ୍ ଅଛନ୍, ଟିଚର ହେଇଛନ୍। କିନ୍ତୁ ହେଲେ ବି ସେମାନେ କୌଣସି କଥାର ଚିନ୍ତା ନି କରବାର୍ ଯେ ଇ ଛୁଆକେ ଆମେ ପଢ଼ଉଁ, କମ୍ ସେ କମ୍ ଏତ୍କି ଯେନ୍ 700 ଛୁଆ ଅଛନ୍, ତାର୍ ଭିତରୁ 5-10ଟା ଛୁଆ ତ ଭଲ୍ ବାହାରି ଯାଉନ୍। କିନ୍ତୁ ଇ ଯେନ୍ ଗୁଟେ ଚିନ୍ତାଧାରାଟା ରହେବାର୍ କଥା, ଉଭୟ ସେ ଟ୍ୟୁଟର ନେ ରହେବାର୍ କଥା, ଆମର୍ ଅଧିକାରୀମାନଙ୍କର୍ ନେ ରହେବାର୍ କଥା, ଆପଣଙ୍କର ଜିଲ୍ଲାର ମୁଖିଆ ଜିଲ୍ଲାପାଳ ନେ ବି ରହେବାର୍ କଥା। ନିଜେ ଆଇଏଏସ୍ ଅଫିସର ବନିଗଲ, ଓଏଏସ୍ ଅଫିସର ବନିଗଲ, ବଡ଼ ବଡ଼ ଅଧିକାରୀ ହେଇଗଲ, କିଏ କ୍ଲାର୍କ ହେଇଗଲା, ଇ ଛୁଆମାନଙ୍କର ଭବିଷ୍ୟତ ସାଙ୍ଗେ ତମକେ ଖେଲି କାଜେ ମାନେ କିଏ ମାନେ ପରମିଶନ ଦେଲା? ସେମାନେ କାଁ ବସ୍ ନି ବସିଥିଲେ ଯେ ତାଙ୍କେ ଡେଲି ବସ୍ ଥି ନେବାର୍ ଆନବାର୍ କହେଲେ ସେମାନେ ଖୁସ୍ ହେଇଯାଉଛନ୍? କି ମାନକେ ଖାଲି ଖୁଏଇ ପିଏଇକିରି ଆମେ ଛାଡ଼ିଦେଲେ ହେବା? ସମାଜକେ ତୁମେ କାଣା ଗୁଟେ ଦେଇକେ ଚାହୁଁଛ, କାଣା ମାନେ ଦେଖେଇକେ ଚାହୁଁଛ? କି ପ୍ରକାର ଭବିଷ୍ୟତ ଛୁଆମାନକେ ତୁମେ ଦେଇକେ ଚାହୁଁଛ, ଯେନ୍ ସେମାନେ ପାଠ ନି ପଢ଼ୁନ୍? ଆଉ ଲାଷ୍ଟକେ କହେବ ଯେ ଆମେ ସବୁ ପ୍ରକାର ବ୍ୟବସ୍ଥା ତ କରିଥିଲୁ, ସରକାର ତ ଇଟା ବି କହେବା, କିନ୍ତୁ ଛୁଆ ପାଠ ନି ପଢ଼ଲେ। ଆରେ ଛୁଆ ଯଦି ପାଠ ନି ପଢ଼ଲେ ତ ଦାୟୀ କିଏ? ଯଦି ଏନ୍ତା ବ୍ୟବସ୍ଥା କରାହେଇଛେ, ସେନ୍ ଯଦି ଛୁଆ ପାଠ ନି ପଢ଼ବାର୍, ରିଜଲ୍ଟ ନି ଆସବାର୍, ସେଥିର୍ ଲାଗି ସେ ହଷ୍ଟେଲ ଯେ ଜୁଗୁଛେ, ସେ ଟ୍ୟୁଟର ନୁ ନେଇକରି, ଆପଣଙ୍କର ଜିଲ୍ଲାପାଳ ନୁ ନେଇକରି, ଡିଇଓ ନୁ ନେଇକରି, ଯେନ୍ ଡିପାର୍ଟମେଣ୍ଟ, ସମସ୍ତେ ଦାୟୀ ଆନ୍। କାଏଁଯେ କି ସେଗୁରା ଠିକ୍ ଭାବରେ କାମ ନି କରବାର୍, ହେଲେ ରିଜଲ୍ଟ କେନ୍ଦୁ ଆସବା ଯଦି ତଳ ସ୍ତରରେ ଟ୍ୟୁଟର ମାନେ ଠକବେ? ଦର୍ଶକ ବନ୍ଧୁ, ଇଟା ଗୁଟେ ଆଜିର ଖବର ଥିଲା ଯେ ଆପଣ ଜାନୁନ୍, ସୁନ୍ଦରଗଡ଼ କିରେଇ ନେ ଯେନ୍ ଅନ୍ୱେଷା ହଷ୍ଟେଲ ଅଛେ, ସେନେ ଟ୍ୟୁଟର ଗରା ପାଠ ନି ପଢ଼ାବାର୍ ଆଉ କେହି ଜାନି ବି ନି ପାରବାର୍, ସେମାନେ ଦରମା ବି ନେଇ ଯାଉଛନ୍। ହେନ୍ତା ଅନେକ ହଷ୍ଟେଲ ଆଉ ଜିଲ୍ଲାରେ ଅଛେ, ଯେନେ କି ଟୋଟାଲ ଆପଣଙ୍କର 1287 ଛୁଆ ଅନ୍ ରେକର୍ଡ ରହୁଛନ୍। କିନ୍ତୁ କିରେଇ ଗୁଟେ ଏକ୍ଜାମ୍ପଲ୍ ଆଏ, ବାକି ଜାଗା ଥି କାଣା ହଉଥିବା ଭଗବାନ ଜାନେ। ସରକାର 3-4 ବରଷ ଥି ତାକେ ବନ୍ଦ କରବେ କହୁଛନ୍, ଭଗବାନ ଜାନେ ପଇସା ନିନ ନି ଥିବା କି କାଣା ଥିବା। ସରକାର ତ ଫ୍ରିବିଜ୍ ବାଣ୍ଟବାର୍ ଥି ମାନେ ଏକ୍ସପର୍ଟ ଆନ୍, କିନ୍ତୁ ଇ ପ୍ରକାର ପ୍ରୋଜେକ୍ଟ ଗୁରା ଥି ପଇସା ଲଗାବାର୍ ନି କାଞ୍ଜେ। ସେଥିର୍ଲାଗି ଷ୍ଟାର୍ଟିଂରେ ମୁଇଁ କହେଲି ଯେ ମାନେ ଗୁଟେ ଗୁଟେ ଅନୁଷ୍ଠାନ ଥି ଆଘ ଯେନ୍ତା ଯେତେ ଟିଚର ଥିଲେ, ଛୁଆ ବି ଯେତେ ଥିଲେ, ଏଖେନ୍ କାଞ୍ଜେ ସେଟା ହେଇ ନି ପାରବା। ଯଦି ରାଜ୍ୟ ସରକାର ପଇସା ନି ଦେଲେ ବି ଆମର ସୁନ୍ଦରଗଡ଼ରେ ତ ଯେତେ ପଇସା CSR fund ନୁ ନେଇକରି DMF fund, ଫିର୍ ଭି ଆମର ଛୁଆମାନେ ଏନ୍ତା ଅବହେଳିତ କାଞ୍ଜେ ହଉଛନ୍? କାଞ୍ଜେ ସରକାରୀ ସ୍କୁଲ ବନ୍ଦ ହଉଛେ, କାଞ୍ଜେ ପ୍ରାଇଭେଟ ସ୍କୁଲ ଗଦଗଦା ହେଇକରି ଖୁଲୁଛେ? କାରଣ ଇଟା ସରକାରୀ ଯୋଜନାକେ ଇ ପ୍ରକାର ବରବାଦ କରାଯାଉଛେ। ସରକାରକେ ଦୋଷ ଦେଲେ ବି ନି ହୁଏ, ଆମକେ ନିଜକେ ବି ଦେଖି ପଡ଼ବା। ଜିଲ୍ଲାପାଳ ଖାଲି କନଷ୍ଟ୍ରକ୍ସନ୍ କରିକରି ସିମେଣ୍ଟର ମାନେ ଜଙ୍ଗଲ ତିଆରି କରିଦେଲେ ନି ହୁଏ, ଛୁଆମାନଙ୍କର ଭବିଷ୍ୟତ ଗଢ଼ବାର୍ ଦିଗରେ ବି ତାଙ୍କେ କାମ କରି ପଡ଼ବା। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଯଦି ଭିଡ଼ିଓ ଭଲ୍ ଲାଗୁଛେ ଲାଇକ୍ କରୁନ୍, ସେୟାର କରୁନ୍। ଇ ଭିଡ଼ିଓର Facebook video link, YouTube video ଲିଙ୍କ୍କେ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଯଦି ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ମୋର୍ ଫେସବୁକ୍ ଭିଡ଼ିଓକେ ସବସ୍କ୍ରାଇବ୍ କରୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ଯଦି ଆପଣଙ୍କୁ ଭଲ୍ ଲାଗୁଛେ, ଭଲ୍ ଭିଡ଼ିଓ ସବୁ ଆଉଛେ, ହେଲେ ସେଟାକେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକା ଯେ ରେକମେଣ୍ଡ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।